ନମସ୍କାର, କିଙ୍ଗ ରାଜ କ୍ରିଏସନ୍‌କେ ଆପଣମାନଙ୍କୁ ସମକୁ ସ୍ୱାଗତ। ଆଜି ଗୁଟେ ଗୁଡ଼ର ମିଠା ଆମ୍ ଆଚାରଟେ ବନାମା। ଦେଖ, ଇଟା ଆମ୍‌କେ ମୁଇଁ ଧୁଇକିରି କାଟିକିରି ଛୋଟ୍ ଛୋଟ୍ ପିସ୍‌ରେ ଇଟା ଖରାରେ ନୁନ୍ ଟିକେ ଆଉ ହଲ୍ଦି ଟିକେ ଦେଇକିରି 2 ଦିନ ଇଟା ଶୁଖେଇ ଦେଇଥିଲି। ଇଟା ତାମାନେ ମେଜରମେଣ୍ଟ ହିସାବେ 3 ଗିନା ଆମ୍‌କେ 3 ଗିନା ଗୁଡ଼ ନେଇଛେଁ। ଆଉ ମେଜରମେଣ୍ଟ ହିସାବେ ନେଲେ ଆଚାରଟା ଭଲସେ ପରଫେକ୍ଟ ବନସି। ଏଥିର୍ ଲାଗି ଦେଖ, ଗୁଟେ ମସଲାଟେ ରେଡି କର୍ମା। 1 ଚାମଚ ଜିରା, 2 ଚାମଚ ସୁର୍ସୋ, 1 ଚାମଚ ମେଥି ଆଉ 1-2 ଚାମଚ ପାନମୁହୁରି। ଏଟାକେ ଟିକେ ଭାଜି ଦେମା। ବେଶୀ ନାଇଁ ଭାଜୁଁ, ବେଶୀ ଭାଜି ଦେଲେ କାଣା ହେସି କି ତାର୍ ଟେଷ୍ଟ କମି ଯାଏସି ଆଉ ତାର୍ ମାନେ ଗୁଟେ ପିତା ଟାଇପ୍‌ର ଟେଷ୍ଟ ପଲେଇ ଆଏସି। ଟିକେ ତାର୍ ମାନେ ବାସ୍ନା ହେଲେ ଜାନ୍ମା କି ଏଟା ରେଡି ହେଇଗଲା ବୋଲି। ଆଉ ଗୁଟେ ପ୍ଲେଟ୍‌ରେ ଥଣ୍ଡା କରିଦେମା ଆଉ ତାହାକେ ଜାର୍‌ରେ ରଖିକିରି ପିସିଦେମା। ଆଉ ଏଟାକେ ତାର୍ ମାନେ ପୁରା ଫାଇନ୍ ପେଷ୍ଟ ନାଇଁ କରୁଁ, ଦରଦଡ଼ା କରି ଏଟାକେ ପିସ୍ମା। ଇ ଦେଖ, ଇ ହିସାବେ ପିସ୍ଲେ ତାର୍ ଆଚାରରେ ଦେଲେ ତାର୍ ମାନେ ଫ୍ଲେଭରଟା ବଢ଼ିଆ ଆଏସି। ତାପରେ ଦେଖୁନ୍, ଆଚାର ରେଡି କର୍ମା। ଆଉ ମୁଇଁ 3 ଗିନା ଆମ୍‌ରେ 3 ଗିନା ଗୁଡ଼ ନେଇଥିଲି। ଆଉ ଗୁଡ଼କେ ତାର୍ ମାନେ ପୁରା ପାଏନ୍ ନାଇଁ କରୁଁ କି ପୁରା ବହଲ୍ ନାଇଁ କରୁଁ। କାଁ ହେଲା ଯେ ଆମ୍ ମୁଇଁ ଯେତେବେଲେ କାଟିକିରି ଶୁଖେଇଥିଲି ନୁନ୍ ଦେଇକିରି, ସେଥିରେ ଆମ୍‌ରେ ବହୁତ ପାଏନ୍ ବାହାରିଥିଲା। ଆଉ ଇହାଚିନି ଇଟା ଆଉ ପାଏନ୍ ନାଇଁ ବାହାରି। ଦେଖୁନ୍, ଗୁଡ଼ରେ ଇଟା ଆମ୍ ସବୁ ଦେଇଦେଲି। ଆଉ ତାପରେ ଏଥି ଆଘ ନୁନ୍ ଦେଇଥିଲି, ସେଥିର୍ଲାଗି ବୋଲି ଟିକେ କମ୍ ନୁନ୍ ଦେବାର୍‌କେ ପଡ଼ବା। ଆଉ ମିର୍ଚା ଗୁଣ୍ଡ ଟିକେ, ଆଉ ଶୁଖା ମିର୍ଚା ଦଦଡ଼ା କରି ପିସିକିରି ସେଟାକେ 1 ଚାମଚ, ଆଉ ହିଙ୍ଗ 1 ଚାମଚ, ଆଉ କଲା ଜିରା 1 ଚାମଚ ଦେଇଦେମା। ଆଉ ସେ ସବୁକେ ଭଲ୍ କରି ଟିକେ ମିଶେଇଦେମା। ଆଉ ଯେତେ ମୁଇଁ ମସଲା ଯେନ୍ ରେଡି କରିଥିଲି, ଗ୍ୟାସ୍‌କେ ବନ୍ଦ କରିଦେମା। ଗ୍ୟାସ୍ ବନ୍ଦ କଲା ପରେ ତାପରେ ସେ ମସଲାକେ ଦେଇକିରି ସବୁଆଡ଼େ ମିଶେଇଦେମା। ଦେଖୁନ୍, ରେଡି ହେଇଗଲା ଗୁଡ଼ର ମିଠା ଆଚାର। ଆପଣ ଇ ପ୍ରୋସେସ୍‌ରେ ବନଉନ୍, ଦେଖିବେ ଟେଷ୍ଟଟା ବହୁତ ବଢ଼ିଆ ଲାଗ୍‌ବା। ଆଉ ଇ ହିସାବେ ବନାଲେ ବହୁତ ଦିନ ତକ୍, ଗୁଟେ ବରସ୍ ବି ରହିଯାଏସି। ଆଉ ଫ୍ରିଜରେ ଯଦି ରଖିବେ ବେଲେ ବି କିଛି ନାଇଁ ହୁଏ। ଇ ପ୍ରୋସେସ୍‌ରେ ବନଉନ୍ ଆଉ ମିଠା ଆମ୍ ଆଚାରର ମଜା ନଉନ୍। Thank you.